ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ। ଆଉ ଇଟା ବାଜିଛେ ଚେୟାର, ଆଉ ବନ୍ଧୁଛେଁ ମୁଇଁ ଘର୍, ଆଉ ବନ୍ଧା ବୁନ୍ଧି କରସିଁ, ଆଉ ଘରକେ ଟିକେ ଧୁଆ ଧୁଇ କରମି ବୋଲୁଛେଁ, ଆଉ ବନ୍ଧା ବୁନ୍ଧି କରୁଛେଁ। ଏବେ ଇଟା ବନ୍ଧେଇ ବୁନ୍ଧା ଦେଇ ସାରସିଁ, ଇଟା ବନ୍ଧେଇ ନଉଛେଁ। ଆଉ ଦେଖନ୍, ଧୋଉଛେଁ ମୁଇଁ ଘର୍। ଆଉ ଦେଖନ୍, ପୁରା ଆମର୍ ତ ଇନ ପୁରା ସିମେଣ୍ଟ ବି ପୁରା ଦରଦରା ହେଇଯାଇଛେ। ଆରୁ ସେ ଦରଦରା ଥି ତ ଯେନ୍ତା ହେଇଯାଏସି, ପୁରା ପାଏନ୍ ରହିଯାଏସି। ଏଟା ଫାଟି ବି ଯାଇଛେ ଇ ଜାଗା। ଧୋଉଛେଁ ଏଟା ଘରକେ। ଦେଖୁଛନ୍ ତ, ଆମର୍ ଇନ ତ ଗାଡ଼ି ଅଛେ, ସେ ପାଖନ ସେ ସାଇଡ୍ କରି ଏନ୍ତି ଧୁଇଲେ ଯାଇକରି ହେବା। ସେଟାକେ ଧୋଉଛେଁ ଆଉ ସାମାନ ପତର୍ କେ ଘୁଚି ଘୁଚି ଧୋଇବାର୍ ଆରୁ ଧୋଉଛେଁ। ଏଟା ଦେଖନ୍, ଏଟାକେ ଟିକେ ଧୁଇ ଦେସିଁ ବାହାରକେ ବେଲି ଆର୍ ଧୋଉଛେଁ। ଦେଖୁଛନ୍, ଧୁଇ ଧୁଆ ଦେସିଁ ବାହାରକେ। ଘରକେ ଯେ ଧୁଇବେ ଆରୁ ବାହାରକେ ଗୁଟେ ନାଇଁ ଧୁଇଲେ ଭଲ୍ ଲାଗ୍ବା କେଁ? ସେଟାକେ ଧୋଉଛେଁ, ବାଟ୍ ଦୁଆରକେ ଧୁଇ ଧୁଆ ଦଉଛେଁ। ତ ଧୁଇ ଧୁଆ ଦେଇକରି ଇଟା ପୁଛା ପୁଛି କରୁଛେଁ। ମତେ ତ ନାଇଁ ପୁଛିଲେ ଭଲ୍ ନାଇଁ ଲାଗେ, ସେଥିର୍ ଲାଗି ପୁଛି ଦେସିଁ ସୁଖା କପଡ଼ା ଥି ଆଉ ଟିକେ ବୋଲୁଛେଁ। ଆଉ ଆମର୍ ତ ଇଟା ପୁରା ଦରଦରା ଅଛେ କିନି, ସେଥିର୍ ଲାଗି ନାଇଁ ପୁଛିଲେ ସେ ପୁରା ଦରଦରା ଭିତରେ ନେ ରହିଯାଏସି। ସେଥିର୍ ଲାଗି ଇଟା ପୁଛି ଦେସିଁ ବୋଲୁଛେଁ। ଆଉ ଇଟା ଦେଖୁଛନ୍, ପୁରା ସେ ମତେ ଧୁଇ ଧୁଇ ଇଟା ପୁଛି ଦେଇ ସାରଲିନ ଘରକେ, ସବ୍ ବାଟକେ ସୁଖା କପଡ଼ା ଥି ପୁଛି ପୁଛା ଦେଇକରି ଇଟା ସବୁ ସରେଇ ଦେଇ ସାରଲି। ଆଉ ଭଲ୍ କରି ନି ପୁଛିଲେ ତ ମତେ ଭଲ୍ ବି ନାଇଁ ଲାଗେ। ଆର୍ ଦେଖନ୍, ଇଟା ବାହାର୍ ପୁରା କେତେ କେତେ ଅନ୍ଧାର୍ ଦିଶୁଛେ, ପୁରା ତାରାମାନେ ଦିଶୁଛେ ଦେଖନ୍। ଆଉ କବାଟକେ ଦେଇଛେଁ, ଇଛନ୍ ଢାବି ଦେଲି। ଆଉ ଆମର୍ ଉପରନୁ ବି ଇଟା ଦିଶୁଛେ ପୁରା କେତେ କେତେ ଅନ୍ଧାର୍। ଉଠିକରି ଇଟା ଉଠି ଉଠା କରି ସବୁ କାମ୍ ସରେଇ ଦେଲି ମୁଇଁ। ଆଉ ଏଟା ସେ ବର୍ତନ ରଖ୍ସି ଯେ ସେନ, ଏଟା ଡବା ମାନକେ ସାଇଜ୍ କରି ଟିକେ ରଖିଦେସି ବୋଲୁଛେଁ। ଆଉ ରଖି ରୁଖା ଦେସି। ଆଉ ସେ ବାହାରକେ ତ ଧୁଇ ଦେଲି ନା, ଆରୁ ଇଟା ରାନ୍ଧବା ଘରକେ ଟିକେ ନାଇଁ ଧୁଇବାର୍। ସେଟା ସବକେ ସାଇଜ୍ କରି ରଖିଦେସି ଆରୁ ଧୁଇବି ବୋଲୁଛେଁ। ଆର୍ ସବୁକେ ଘୁଚଉଛେଁ। ଏଟା ଦେଖୁଛେଁ, ଧୁଆ ଧୁଇ କରସି। ଏଟା ମାନକେ ବି ରଖିଦେସି। ଇନ ସେ କାଁ କାଣା ମାନେ ଅଛେ, ହେ ଟୁପଲି ଥି। ଆଉ ଏଟା ସେ ଏଟା ତାସନି ଗିନା ମାନକେ ରଖିଦେସି ବୋଲୁଛେଁ। ରଖିଦେସି। ଆଉ ଏଟାକେ ଘୁଚି ଘୁଚା ଦେଲେ ତ ସେ ବର୍ତନ ରଖ୍ସି ଯେ ସେଟାକେ ପୁଛି ପୁଛା ଦେମି ବୋଲୁଛେଁ। ଆଉ ପୁଛା ପୁଛି ସବକେ ଘୁଚାଲେ ତ ହେବା, ଆମର୍ ତ ଘୁଚା ଘୁଚି ନାଇଁ କଲେ ନାଇଁ ହୁଏ। ଆଉ ଏଟା ପେନ୍ ଆନଲି ନା ଟିନ୍ ଥି, ଆଉ ପୁଛି ଦେସି ଟିକେ ଏଇଟାକେ ଉଦା କରି କରି ପିନ୍ଧାକେ ଟିକେ ପୁଛି ଦେସି ବୋଲୁଛେଁ। ଆଉ ଏଇଟା ପୁଛୁଛେଁ ଦେଖୁନ୍, ଏଟାକେ ଇଣ୍ଡକ୍ସନ୍କେ ଟିକେ ପୁଛି ଦେସି ବୋଲୁଛେଁ। ପହେଲା ଇଣ୍ଡକ୍ସନ୍ ପୁଛି ଦେସି ସଫା କରି ଟିକେ, ତେଲ୍ ଟିକେ ଛିଟକି ଥିସି, ନାଇଁ ପୁଛିଲେ ବି ଭଲ୍ ନାଇଁ ହୁଏ। ସୁଇଚ୍କେ ଘିଚି ଦେଇଛେଁ ଆର୍ ପୁଛୁଛେଁ। ସେଠାନ୍କେ ତ କେନ୍ତା ହେଲା ଯେ ଛିଡ଼ି ଯାଇଥିଲା ମଝି, ଆର୍ ସର୍ଟ ସୁଟା ବି ମାରବା ବୋଲୁଛେଁ, ଉଲ୍ କପଡ଼ା ଏ, ହେଥିର୍ ଲାଗି ଏଟା ପୁଛୁଛେଁ। ଆର୍ ସେ ପାଖେ ନେ ଛୋଟ୍ ପିନ୍ଧା ଗୁଟେ ଅଛେ, ସେ ପିନ୍ଧାକେ ବି ଟିକେ ପୁଛି ଦେସି ବୋଲୁଛେଁ। ପୁଛି ପୁଛା ଦଉଛେଁ ଦେଖୁନ୍। ଅଲଗେ ଉଲଗା ଦେସି ବୋଲୁଛେଁ, ଆର୍ ଇ ଜାଗାକେ ଟିକେ ପୁଛି ଦେବି। ଇଣ୍ଡକ୍ସନ୍ ରହେସି ଯେ ଇ ଜାଗାକେ, ଇନ ବି ତେଲ୍ ତୁଲା ଛିଟକସି। ଆଉ ପୁଛା ପୁଛି କରୁଛେଁ ଦେଖୁନ୍। ଆମର୍ ତ କାନ୍ଥି ମାନେ ପୁରା କେତେନି କେତେ କଲିଆ ହେଇଯାଇଛେ, ତେଲ୍ ଛିଟକି ଛିଟକି। ଆରୁ ଇଟା ଖୁରିଗିନା ମାନେ ରଖ୍ସି ଯେ ସେ ଜାଗାକେ ବି ଟିକେ ପୁଛି ଦେସି ବୋଲୁଛେଁ। ଇଟା ସବକେ ଘୁଚଉଛେଁ ମୁଇଁ, ଘୁଚି ଘୁଚା ଦଉଛେଁ, ଇଟାକେ ସବକେ ପୁଛି ଦେବି। ଏଟା ଥାଲି ଥୁଲାକେ ଘୁଚି ଦେସି। ଆଉ ନାଇଁ ପୁଛିଲେ ତ ଭଲ୍ ନାଇଁ, ଗୁଣ୍ଡ ମାନେ ରହେସି। ସବୁଦିନ୍ ପୁଛ୍ସି ମୁଇଁ। ପୁଛି ପୁଛା ଦେସିଁ, ଇଟା କାନ୍ଥିକେ ଟିକେ ପୁଛି ଦେସିଁ ବୋଲଛେଁ। ତ ତଲେ ଅଛେ ଗ୍ୟାସ୍, ସେ ଗ୍ୟାସ୍ରଟା ପୁରା ଛିତ୍କସି, ସେଥିର୍ ଲାଗି ଇଟା ପୁଛୁଛେଁ। ଆଉ ପୁଛି ପୁଛା ଦେସିଁ ଭଲ୍ କରି। ସେ ଖୁରି ଗିନା ଅଛେ, ଖୁରି ଗିନାକେ ମାଞ୍ଜି ମୁଞ୍ଜା କରି ରଖିଛେଁ, ସେଟାକେ ରଖିଦେମି। ଏଟାକେ ଖୁରି ଗିନାକେ ରଖୁଛେଁ, ଦେଖୁନ୍। ଏଟାକେ ତ ପୁଛି ଦେଇ ସାରଲିନ, ଆର୍ ଇଟା ଗ୍ୟାସ୍କେ ଟିକେ ପୁଛୁଛେଁ ଅଲଗେ ଦେଇକରି, ରାତି ତ ନାଇଁ ପୁଛି। ଏଟାକେ ସବକେ ଭଲ୍ କରି ଘୁଚି ଘୁଚା କରି ସବୁ ଷ୍ଟାଣ୍ଡର ସେ ହେଟା ମାନକେ, ଗ୍ୟାସ୍ ମାନକେ ଆରୁ ଅଲଗେ ଦେଇଛେଁ। ଦେଖୁନ୍, ଆମର୍ ତ ଏନ୍ତି ସେ ପିଣ୍ଢା ତ ଏନ୍ତି ଉସାର୍ ନି ନା, ସେନ ତ ନାଇଁ ରହେ। ଆର୍ ଆମର୍ ତ ଇଟା ତିନିଟା ଚୁହ୍ଲା ଏ, ଉସାର୍ ପିଣ୍ଢା ହେଲେ ତ ରହେବା, ସେଟା ତଲେ ମୁଇଁ ରଖ୍ସି ସେଥିର୍ ଲାଗି। ଆରୁ ଇଟା ଷ୍ଟାଣ୍ଡ ମାନକେ ସବକେ ପୁଛି ଦେଇକରି ଲଗେଇଦେବି, ଲଗେଇ ଲୁଗା ଦେସି ସବୁକେ। ଦେଖୁନ୍, ଲଗେଇ ଦଉଛେଁ ଏଟା ମାନକେ ସବକେ, ଆରୁ ଲଗେଇ ଲୁଗା ଦଉଛେଁ ସବକେ, ତିନିଟାକେ ଲଗେଇ ଦେସି ବଲୁଛେଁ ଆର୍ ଲଗଉଛେଁ, ସବକେ ପୁଛି ଦଉଛେଁ। ଇନ ବି ତ ତେଲ୍ ଛିତ୍କସି, ମାଞ୍ଜା ମୁଞ୍ଜି ତ ନାଇଁ କରିନି, ଏଟାକେ ସବକେ ଧୁଇ ଦେଇ କରି, ପୁଛି ଦେଇ କରି ରଖୁଛେଁ, ଲଗେଇ ଲୁଗା ଦଉଛେଁ। ଆରୁ ଅଲଗେ ଦଉଛେଁ ଏଟା, ସେ ତଲେ ନେ ବି କାଁ କାଣା ପଡ଼ିଥିସି, ହେଥିର୍ ଲାଗି ଏଟା ଅଲଗେ ଦଉଛେଁ। ବେଲେ ଡବକି ଡୁବକା କରି ତଲେ ନି ପଡ଼୍ସି କେଁ ସେଟାକେ। ଦେଖୁନ୍, ଗ୍ୟାସ୍କେ ପିଣ୍ଢାକେ ପୁଛି ଦେଇ ସାରଲି, ଆରୁ ଇଟା ଟିକେ ଘରକେ, ରାନ୍ଧବା ଘରକେ ଟିକେ ଧୁଇ ଦେସି ବୋଲଛେଁ। ନାଇଁ ଧୁଇଲେ ତ ମକେ ଭଲ୍ ନାଇଁ ଲାଗେ, ଆରୁ ଧୁଇଲେ ଯାଇକରି ଭଲ୍ ଲାଗ୍ସି। ଧୁଇ କରି ଟିକେ ପୁଛବି, ଧୁଇ ଧୁଆ ପୁରା ସଫା କରି ଧୁଇଦେବି। ଆଉ ଧୁଇ ଧୁଆ ଦେଇ ସାରଲେ ଧୁଇ ଦଉଛେଁ ଏଟା ଦେଖୁନ୍, ଧୁଇ ଧୁଆ ଦଉଛେଁ। ସେ ସାଇଡ୍କେ, ଆମର୍ ତ ସେ ସାଇଡ୍କେ ଟିକେ ଖାଲ୍ ଅଛେ, ଆମର୍ ଡବା ମାନେ ଅଛେ ଯେ ସେ ସାଇଡ୍କେ, ସେନ ପେନ୍ ରହିଯାଏସି, ପେନ୍ ପୁଛବାର୍ ପଡ଼୍ସି ନା ସେଟାକେ ଉଲ୍ କପଡ଼ାତି। ଆଉ ଏଇଟା ସବୁ ସାଇଡ୍କେ ଟିକେ ଧୁଆ ଧୁଇ କରିଦେସି ବଲୁଛେଁ, ସେ ସାଇଡ୍କେ ପେନ୍ ରହେବା। ଆଉ ଇଟା ଦେଖୁନ୍, ପୁଛୁଛେଁ ଶୁଖା କପଡ଼ାଥି ଚିପି ଚିପି କରି। ଏଟାକେ ପେନ୍ ରହେସି କିନି, ସେଥିର୍ ଲାଗି ପୁଛବାକେ ପଡ଼୍ସି ନା, ଯେନ୍ତା କଲେ ବି। ଆର୍ ମୁଇଁ ତ ପୁଛ୍ସି ସବୁକେ, ଘର୍ ଧୁଇ ସାରଲେ ପୁଛବାଟା ମୋର୍ ଯେନ୍ତା ହେଲେ ବି ମୁଇଁ ପୁଛ୍ସି। ସବକେ ଇଟା ଘୁଚି ଘୁଚି କରି ପୁଛି ଦଉଛେଁ, ଦେଖୁନ୍, ପୁଛି ପୁଛା ଦଉଛେଁ। ଆମର୍ ତ ସାମାନ୍ ପତର୍ ଖାଲି ଘୁଚି ଘୁଚି କରି ପୁଛବାର୍ ପଡ଼୍ସି ନା ସବୁକେ। ଓକେ, ପୁଛି ଦେଇ ସାରଲି, ଦେଖୁନ୍, ପୁଛି କରି ସବୁ ରଖି ରୁଖା ଦେଇ ସାରଲି। ଏଟା ବନେଇଥିଲି ଚାହା, ଆରୁ କିଛି ତ ନାଇଁ ବନେଇନ। ସେ ଏତ୍କି ବେଲ୍ ତ ସକାଲେ ତ ରାନ୍ଧା ରୁନ୍ଧି କରସି ଯେ ତ ଲେଟ୍ ହେଇଯାଏସି ଯେ ଆଜି କିଛି ନି ବନାବା, ଚାହା ବନେଇଛେଁ। ଆରୁ ଇଟା ତେଲ୍ ଲଗେଇ ଦେଇଛେଁ ନନି ମାନର୍ ଲାଗି, କାନ୍ଦୁଲ୍ ଦାଏଲ୍। ଆରୁ ଏବେ ଭାଜ୍ବି ଇଟା ଭେଣ୍ଡି, ଭେଣ୍ଡି ଭାଜ୍ବି। ଆରୁ ଇନ ଚଉଲ୍ ଲଗାମି। ପାଏନ୍ ଟିକେ ଗରମ୍ କରିଦେଇଛେଁ, ଦେଖୁନ୍। ଆରୁ ଇଟା ଭେଣ୍ଡିକେ ଭାଜ୍ସି। ଗାଧେଇ ଗୁଧା କରି ଆସ୍ଲି, ଆରୁ ଇଟା ପୂଜା ପୂଜି ବି କରିଦେଇ ସାର୍ଲିନ, ଦେଖୁନ୍। ପୂଜା କରି ସାର୍ଲିନ। ଆରୁ ଭେଣ୍ଡିକେ ଭାଜ୍ସି। ଆରୁ ଆଜି ତ ହଉଛେ ବୋଉ ଜୁଇଁତିଆ। ଆରୁ ଇ ବର୍ଷ ତ ମୁଇଁ ତ ଜାନିଛନ୍ ତ ନାଇଁ କରିପାରେ, ଆରୁ ଅପରେସନ୍ ହେଇଛେଁ, ଆର୍ କାଣା କରବି? ଘରେ ବି କହେଲେ ଯେ ନାଇଁ ନା, ଇ ବର୍ଷ ନାଇଁ କର୍, ଆରକର୍ ବର୍ଷେ କରବୁ ବୋଲିକରି କହେଲେ, ସେଥିର୍ ଲାଗି ନାଇଁ କରି। ଆରୁ ଆରକର୍ ବର୍ଷରେ, ଆର୍ ବର୍ଷେ କରମି, ଦେଖବେ କେନ୍ତା ଆର୍ ମୁଇଁ କରସି ଯେ। ଏ ବର୍ଷ ତ କରି ନି ପାରଲି ନା। ଭେଣ୍ଡିକେ ଭାଜସି। ଆମର୍ ତ ସକାଲ୍ ସକାଲ୍ ନାଇଁ ରାନ୍ଧଲେ ନାଇଁ ହୁଏ। ସକାଲ୍ନୁ ତ ଯେନ୍ତା କରି ବି ରାନ୍ଧବାର୍ ପଡ଼୍ସି। ଛୁଆମାନେ ତ ନାସ୍ତା ନୁସ୍ତି ସେମାନେ କିଛୁ ନାଇଁ ଖାଏ ନା। ଆଉ ସେ ମ୍ୟାଗି ଦୁଇଟା ଆନ୍ଲେ ଆର୍ ବନେଇ କରି ସେମାନେ ଖାଏଲେ ନା। ଆରୁ ମୁଇଁ ଗାଧି ଗୁଧା କରି ସବୁ ସରି କରି ବାସି କାମ୍ କବାର୍ ସବୁ ସରେଇ ଦେଇ ସାରଲି। ଦେଖୁନ୍ ଭେଣ୍ଡି ମୁଇଁ କେନ୍ତା ଭାଜୁଛେଁ ଯେ। ବାହାର କରିଦିଅ। ଦେଖୁଛନ୍ ଆମର୍ ନନୀ କେନ୍ତା ଗୁଟେ ଗୁଟେ କରି କେନ୍ତା ଭେଣ୍ଡି ସେ ପକଉଛେ ଯେ, ସେ ଗୁଟେ ଗୁଟେ କେ ଅଧା ଚାରଟାକେ ଇଟା ଲାଲ୍ କରିଦେଇଛେ, ଆରୁ ତାର୍ ପରେ ଇଟା ସବୁକେ ପକାଲା ଆର୍ ଏବେ ଘାଣ୍ଟୁଛେ। ଇଟା ଆମର୍ ନନୀ, ସାନ୍ ନନୀ ଦ୍ୱାରା ଏକା ଏନ୍ତି କାମ୍ ହେଇପାରସି। ଜାନୁଛନ୍ ତ କେନ୍ତା ସେ ବନଉଛେ ଯେ। ଇ ବୁଆ, କେନ୍ତା ହଉଛେ ରେ? ଇଟା ଭାଜୁଛେଁ ମୁଇଁ ଭେଣ୍ଡି ଆର୍ ନୁନ୍ ଦେଇ ଦଉଛେଁ। ଦେଖୁନ୍। ଟିକେ ଢାବି ଦେସି। ପକେଇ ଦେସି, ଏଟା ପୋଡ଼ିଗଲା। ପେନ୍ କେନ୍ତା ହେଲା ଯେ ଦେଖ୍ସି। କାନ୍ଦୁଲ୍ ଦାଏଲ୍ ସେ ଛରିଥିଲି ଯେ ସେ କାନ୍ଦୁଲ୍ ଦାଏଲ୍ ଏ, ଆରୁ ଦାଏଲ୍ ବି ହେଇଗଲାନ, ଖାଲି ପରଝବାର୍ ବାକି ଅଛି। ଦେଖୁନ୍। କମ୍ କରିଦେସି ଟିକେ। ଆଉ ଇଟା ଦେଖୁନ୍ ସେ ଭେଣ୍ଡି। ଇଟା ଲାଲ୍ ହେଇଗଲା ପୁରା। ଏବେ ମସଲା ମାନେ ଟିକେ ଦେଇଦେସି। କ୍ୟାମେରା ବି ହଲି ଯାଉଛି। ଏବେ ଦଉଛେଁ ଏଟା ହଲ୍ଦି, ହଲ୍ଦି। ମିର୍ଚା ଗୁଣ୍ଡ। ଘାଣ୍ଟି ଦେସି ଟିକେ। ଭାତ୍ ଇବାଟେ ଉତି ଯାଇଛେ। ଚୁଲ୍‌କେ ଲଗେଇ ନାଇଁ ହେଲେ ଭାତ୍ ଡବକୁଛେ। ଦେଖ। ଭାତ୍ ହଉଛେ ସେ ସାଇଡ଼୍‌କେ। ଭେଣ୍ଡିକେ ଭାଜୁଛେଁ। ମସଲା ଟିକେ ଦେଇଦେସି, ପାଏନ୍ ଟିକେ ଦେଇଦେଇଛେଁ। ସେ ବଟା ମସଲା। ଦେଖୁନ୍। ଭେଣ୍ଡି ଟିକେ ଲାଲ୍ ହଉ, ଟିକେ ଶୁଖା ହଉ, କୁରକୁରା ହେବା ବୋଲିକରି ସେ ଆମର୍ ନନୀ କହିଛେ। ଟିକେ ଲାଲ୍ ହଉ, ଲାଲ୍ ଟିକେ କରବ ଗୋ ମା ବୋଲିକରି କହେଲା ସେ। ଆରୁ ଇଟା ହେଥିର୍ଲାଗି ଲାଲ୍ ହଉ। ଦେଖୁନ୍ ଭେଣ୍ଡିକେ ଆଉ ଟିକେ ଘାଣ୍ଟି ଦେସି। ଆର୍ ଲେସୁନ୍ ଦୁଇଟାକେ ହିଟାସି, ଦାଏଲ୍‌କେ ପରଝି ଦେମି। ଦେଖୁନ୍, ପିଟାସୁଁ। ଆଉ ଟିକେ ଲାଲ୍ ହଉ, ଟିକେ ବାକି। ଗୁଟେ ହାତେ ଧରିକରି ଗୁଟେ ହାତେ ଭିଡିଓ ବନାବାଟା ତ ପୁରା ସେ ମୋବାଇଲ୍ ବି ପୁରା ହଲି ଯାଉଛେ। ନାଇଁ ଧରିକରି କରି ନାଇଁ ହେଲେ ନାଇଁ ଚଲେ, ଧରବାର୍ ତ ପଡ଼ବା ନା, ସେଥିର୍ ଲାଗି ଏକା ପୁରା ସବୁ ହଲି ହୁଲା ଯାଉଛେ। ଦେଖୁନ୍, ଏଟା ଭେଣି ହେଲାନ। ଏଟା ଟିଫିନ୍ ପରଝି ଦଉଛେଁ। ଲେସୁନ୍ ଏଟା ନମସ୍କାର, ମୋର୍ କୁକିଂ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଜି ହଉଛେ ଶନିବାର, ଟାଇମ୍ ହେଲାନ 9:30, ଆଉ ଆଜି ହଉଛେ ବିଶ୍ୱକର୍ମା ପୂଜା, ଆଉ ପୁଅ ଜିଉନ୍ତିଆ। ପୁଅ ଜିଉନ୍ତିଆ ତ ମୁଇଁ କରସିଁ, ଇ ବର୍ଷ ତ ନାଇଁ କରେନ। ଜାନିଛନ୍ ତ ମୁଇଁ ଅପରେସନ୍ ହେଇଥିଲି, ସେଥିର୍ ଲାଗି ଘରେ ବି ମନା କଲେ ଯେ ଇ ବର୍ଷ ନାଇଁ କର, ଆସ୍‌ବା ବର୍ଷକେ କରବ ବଲିକରି କହେଲେ, ସେଥିର୍ ଲାଗି ନାଇଁ କରେନ। ଆଉ ଫଲ୍ ଫୁଲା ଦେଇଦେବି ସେ ଆମର୍ ନାନୀକେ ଯେ ସେମାନେ ନେବେ ଚଢ଼େଇ ଦେବେ, ଆଉ ଆସ୍‌ବା ବର୍ଷକେ ମୁଇଁ କର୍ମି। ଆଉ ନାଇଁ କଲେ ବି ଘର୍ ଘୁରା ଟିକେ ସଫା କରି କରି ପୂଜାପୂଜି ଘରେ ବି କରବାର୍ କଥା। ସେଥିର୍ ଲାଗି ଆଜି ଅନ୍ଧାର୍‌ନୁ ଉଠିକରି ଘର୍ ଘୁରା ସଫା ସୁତରା କଲି, ଗାଧେଇ ଗୁଧା କରି ଆଉ ପୂଜାପୂଜି କଲି। ଯେ ପୂଜାପୂଜି କରି କରି ରାନ୍ଧା ରୁନ୍ଧି, ଚାହା ଚୁହି ସବୁ ବନାଲି, ଚାହା ବନାଲି ଆଉ ଭୁଜା ଭୁଜି ସାଙ୍ଗେ ଖାଏଲେ। ସେ ଆମର୍ ନନୀମାନେ ସେମାନେ ଖାଏଲେ, ମ୍ୟାଗି ଆନିକରି ବନେଇ କରି ସେମାନେ ବନାସନ୍ ଆର୍ ଖାଏସନ୍। ଆଉ ପୂଜାପୂଜି କରି କୁରା ସାରିକରି ରାନ୍ଧା ରୁନ୍ଧି କଲି। ଚାହା ବନେଇ ସାରଲା ପରେ ତାର୍‌ପରେ ରାନ୍ଧି କରି ଇଟା ସେମାନେ ଯେଇ ସାରଲେନ। ମୁଇଁ ତ ଚାହା ଚୁହି ନାଇଁ ପିଇବାର୍ ତାଲ୍, ଇଛନ୍ ପିଇମି। ଯେ ଭୁଜା ସାଙ୍ଗେ ଖାଇମି ନ, ଆରୁ କିଛି ତ ନାଇଁ ବନେଇ। ଆଉ କାଣା କହେବେ? କହୁଥିବେ ଯେ ଦିଦି, ତମେ କାଁ କାଜି କାନର୍‌ଟା ନାଇଁ ପିନ୍ଧ ବଲିକରି। ମୋର୍ ତ କାନର୍‌ଟା ତ ମୋର୍ ପିନ୍ଧିଦେଲେ ପୁରା ଦରଦ୍ ବହୁତ୍ ହେସି, ସେଥିର୍ ଲାଗି ନାଇଁ ପିନ୍ଧେ ମୁଇଁ। କେନ୍ତା ହେଲେ ପିନ୍ଧସି, ନାଇଁ ହେଲେ ନାଇଁ। ଆଉ ପିନ୍ଧା ପୁନ୍ଧି ବି ନାଇଁ କରବାର୍ ନା ମୁଇଁ। ଦେଖୁଛନ୍ ତ, ଭେଦ୍ ବି କେଡ଼େ ବଡ଼୍ ହେଇଯାଇଛେ, କେତନି କେତେ ବଡ଼୍ ଦେଖୁଛନ୍। ସେଥିର୍ ଲାଗି ତ ଦେଖୁଥିବେ, ଆମର୍ କପଡ଼ା ମାନେ କେତେ ଗଦା ହେଇଛେ। ଆମର୍ ତ ଦେଖୁଛନ୍, ଜାଗା ତ ଟିକେ ସର୍ଟେଜ୍ ହଉଛେ, ସେଥିର୍ ଲାଗି ମୁଇଁ ଇନ ରଖ୍ସି କପଡ଼ା ମାନେ। ଆଉ ଇଟା ସେ ଆମର୍ ଛୁଆମାନେ ଖାଇ। ଭାତ୍ ତ ଇଟା ହେଲାନ, ଆଉ ଇଟାକେ ପଖାଲ୍ କରିଦେବି। ଇଟାକେ ନେଇ ଗାଲେ ନା, ହେନ୍ତି ଖାଇବେ ନା। ଆଉ ଏବେ ଭାଜ୍‌ବି, ଇଟା କୁବି କାଟି କରି ରଖିଛେଁ। ଆରୁ ଟାଇମ୍ ହେଲାନ, ଭାଜୁଛେଁ କୁବି। ଆଉ ଇଛାନ୍ ତେଲ୍ ପକଉଛେଁ, ତେଲ୍ ପକଉଛେଁ। ତାର୍‌ପରେ ଏବେ ଦେବି କୁବି ଆଲୁ, କୁବି ଆଲୁ। ଆଉ ଦେଖୁନ୍, ସେ ମୋବାଇଲ୍ କେନ୍ ହେଲେ ଯେତେ ସାଉଣ୍ଡ ହଉଛି ଯେ ନାଇଁ କହନା, ସେଟାକେ ଭାଜି ଦେବି ସେଟାକେ। ଆଲୁ କୁବି ଇଟା ହେଲାନ, ଟିକେ ଟିକେ ନାଇଁ ସିଝବାରଟା, ଟିକେ ଲାଲ୍ ହଉ ବୋଲୁଛେ ଆର୍ ଘାଣ୍ଟୁଛେ। ଦେଖୁନ୍, ଇଟା ହଉଛେ। କୁବି ଭଜା ହେଲା, ଆରୁ ଆଲୁ, ଆର୍ ଇଟା ଇଛନ୍ ରାନ୍ଧଲି ମୁଇଁ ପଖାଲ୍, ଆଉ ଇଟା ଆଲୁ କୁବି। ଆଉ ଆଜିର୍ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ରହୁଛେଁ, ନମସ୍କାର, ଜୟ ମା ସମଲେଇ। ଖାଇଯାଉଛୁ ଆମେ।